ମୋର୍ କବିତା ମାଧ୍ୟମରେ ସବକୁ କହେମି, କୋଶଲିଆ ଛୁଆ ମାତିଛେ। କୋଶଲିଆ ଛୁଆ ମାତିଛେ। ଇହାଦେ ଚାରିଆଡ଼େ ଚର୍ଚ୍ଚା ଚାଲିଛେ। ଆପଣ ଫୋନ ଖୋଲୁନ୍, ଆପଣ ଟିଭି ଖୋଲୁନ୍, ଗୁଟେ ହିଁ ଚର୍ଚ୍ଚା ଚାଲିଛେ, ପୂର୍ବ ଓଡ଼ିଶା, ପଶ୍ଚିମ ଓଡ଼ିଶା। ଯେ ଆସଲା ସେ ବିରୋଧ କଲା, ଯେ ଯେନ୍ତା ହିସାବରେ ବିରୋଧ କଲା, ଯେନ୍ ଆଡ଼େ ଦେଖବେ ଇହାଦେ ବିବାଦ, ବିବାଦ, ବିବାଦ। ଇ ବିବାଦ ଭିତରେ କବିର ମନ କାଣା କହୁଛେ, କବିର ଭାବନାଟା କେନ୍ତା ହଉଛେ, ଆସୁନ୍ ସୁନମା। ଇହାଦେ ଆମର ସାଙ୍ଗେ ଅଛନ୍ କବି ରାଜେଶ ଦନସେନା ଆଜ୍ଞା ଅଛନ୍, ତାଙ୍କର ସାଙ୍ଗେ ଆମେ ସୁନମା, ତାଙ୍କର ଭିତରୁ କାଣା ବାହାରୁଛେ ଏଇ ଉପରେ। ଆପଣ ଇହାଦେ ଆମର ଅଞ୍ଚଳରେ ଗୁଟେ, ଯେନ୍ତା କି ଚାଲିଛେ ଚର୍ଚ୍ଚାର ବିଷୟ, ପୂର୍ବ ଓଡ଼ିଶା, ପଶ୍ଚିମ ଓଡ଼ିଶା। ଆପଣ ଗୁଟେ କବି ହେଇକରି ଆପଣ କାଣା ସୁନାବେ ଆମର ଲୋକମାନକେ, ଏଇ ଉପରେ କାଣା କହେବେ? ଦେଖୁନ୍, ପହଲା କଥା ତ ପୂର୍ବାଞ୍ଚଲ ଆର୍ ଆମର ପଶ୍ଚିମାଞ୍ଚଲ ଯେନ୍ଟା କୋଶଲ ଅଞ୍ଚଲ ବୋଲଛୁଁ, ଇ ଭିତରେ ଆମର ବହୁତଟେ ବିବାଦ। ବିବାଦ ଇଥିର୍ ଲାଗି ହଉଛେ ଯେ ଆମର ଅଞ୍ଚଲର ଲୋକମାନକୁ ସେ ଅଞ୍ଚଲର ଲୋକମାନେ କେନ୍ ହିସାବେ ତାମାନେ ପଛଘୁଚା ଦଉଛନ୍, ଆମର ଲୋକକୁ ଠେଲବାର ଚକ୍କରରେ ଅଛନ୍। ତ ସେ ହିସାବେ ତ ଦେଖିଛନ୍ ଆପଣମାନେ, ଟିଭି ମିଡିଆରେ ଛାଇ ଯାଇଛେ। ଆର୍ ଇ ଆନ୍ଦୋଳନ ହେବାର କଥା, ଇଟା ଗୁଟେ ଉଲଗୁଲାନ ଏ, କୋଶଲ ଉଲଗୁଲାନ ଏ। ଇ ଉଲଗୁଲାନ ଯଦି ନି ହେବା, ଆଗାମୀ ଦିନରେ ଆମର କୋଶଲ ରାଜ ବି ମାନେ ତାର ଇଟା କମିଯିବା। ତ ହେଥିର୍ ଲାଗି ମୁଇଁ କବିତା ମାଧ୍ୟମରେ କହେମି, କୋଶଲିଆ ଛୁଆ ମାତିଛି। କୋଶଲିଆ ଛୁଆ ମାତିଛି। କୋଶଲ ମାଟିର୍ ଲୋକ୍ ଯଦି ଆଗକେ ଯାଉଛନ୍ ବଢ଼ି, ଇ କୋଶଲ ମାଟିର୍ ଲୋକ୍ ଯଦି ଆଗକେ ଯାଉଛନ୍ ବଢ଼ି, ଆର୍ ଜହ ପ୍ରଶଂସା ପାଏବା ବୋଲି ସେମାନେ ଘିଚି ଦଉଛନ୍ ସିଢ଼ି, ଆର୍ ତମର୍ ସାଙ୍ଗେ ମିଶିକରି ଆମର୍ ଜହ ନୁକସାନ ହେଉଛେ, ଇ କୋଶଲିଆ ଛୁଆ ମାତିଛେ, କୋଶଲିଆ ଛୁଆ ମାତିଛେ, ଆର୍ କୋଶଲ ରାଜଟା ତେଜୁଛେ। ଦେଖୁନ୍ ଆଜ୍ଞା ମାନେ, ଆମର୍ ଇନୁ ଯେତ୍କି ବି ଲୋକ୍ ଯାଉଛନ୍, ଯେନ୍ତା ଆମର୍ କେନ୍ ସିଙ୍ଗରଟେ ହେଲା, କେନ୍ କଲାକାରଟେ ହେଲା, ଯେତ୍କି ଆଗକେ ଆଗକେ ବଢ଼ି ଯାଉଛନ୍, ସେମାନେ କେନ୍ତା କରି ଗୋଡ଼ ଘିଚି ଦେବେ, ସେ ଚକ୍କରରେ ହଉଛନ୍। ତ ହେଥିର୍ ଲାଗି ଆମେ ଟିକେ ସଚେତନ ହେବାର୍ ପଡ଼ବା, ସେମାନଙ୍କରନୁ କେନ୍ତା କରି ଆମେ ଆର୍ ଆଗକେ ଯିମା, ଆର୍ ତାହାକୁ ଆମେ ପଛେ ପକାମା, ସେ ଉପରେ ଫେର୍ ଘା କବିତା ମୋର୍ ପଦେ। ଆମର୍ କୋଶଲି ଭାଷାକେ ତମେ ବିରୋଧ କରୁଛ ଜହ। ଆରେ ଆମର୍ କୋଶଲି ଭାଷାକେ ତମେ ବିରୋଧ କରୁଛ ଜହ, ଆର୍ ତମର୍ କଟକି ଭାଷା ଶୁନଲେ ହେସ କେତେ ଗହ ଗହ। କୋଶଲିଆ ଛୁଆ ଦେଖଲେ ତମେ ରାଗ ହେସ ଦହ ଦହ। ଆରେ କୋଶଲିଆ ଛୁଆ ଦେଖଲେ ତମେ ରାଗ ହେସ ଦହ ଦହ। ଇ ସବୁକେ ଦେଖି ଆମର୍ ଗୁର୍ଦୁ ରିସ୍ମି ଜଲୁଛେ, କୋଶଲିଆ ଛୁଆ ମାତିଛେ, ଆମର୍ କୋଶଲ ରାଜଟା ତେଜୁଛେ। ଦେଖୁନ୍, ଆପଣ ଗୁଟେ ସରକାରୀ କାର୍ଯ୍ୟକ୍ରମ ହେଇଥିବା ବେଲେ ସେନେ କଟକି ଭାଷାର କବିମାନେ ଥିବେ, ଆମର୍ କୋଶଲିଆ କବି ନା ଆନି କି ଗାଁ ଆନି ବେଲେ ଆମକୁ କେତେ ତାର ମାନେ ସେମାନେ ପାତର ଅତର କରୁଛନ୍, ଇନୁ ଆପଣମାନେ ଜାନି ରଖବାର କଥା। ତ ହେଥିର୍ ଲାଗି ଆମର୍ କୋଶଲ ରାଜ ବହୁତ ଜଲଦି ହେବାର ଜରୁରୀ। ଆମର୍ ଭାଷା ମାନ୍ୟତା ପାଏବା, ଆମର୍ ରାଜ ଅଲଗ ହେଲେ ଆମର୍ ଭାଷାର ବଢ଼ତି ନିହାତି ଭାବେ ହେବା। ଇହାଦେ ପଡ଼ିଛେ ବତର ଆଜ୍ଞା, ଇହାଦେ ବତର ଆଜ୍ଞା, ଆସ ସବେ ହେମା ଏକ, କୋଶଲ ମାଟିର୍ ମାନ ରଖମା, ରଖମା ଆମର୍ ଟେକ୍। ଇହାଦେ ପଡ଼ିଛେ ବତର ଆଜ୍ଞା, ଆସ ସବେ ହେମା ଏକ, କୋଶଲ ମାଟିର୍ ମାନ ରଖମା, ରଖମା ଆମର୍ ଟେକ୍, ମାରମା ତାହାକେ ଗାଲେ ଥାପଡ଼। ଆରେ ମାରମା ତାହାକେ ଗାଲେ ଥାପଡ଼, ଯେନ୍ ବେଟା ଯଦି ବିରୋଧ କରୁଛେ, ଇ କୋଶଲିଆ ଛୁଆ ମାତିଛେ, ଆର୍ କୋଶଲ ରାଜଟା ତେଜୁଛେ। ଆମକୁ ଗୋଡ଼ ଘିଚବାର୍ ଲାଗି, ବିରୋଧ କରବାର୍ ଲାଗି କେତନି କେତେ ଲୋକ୍। ହେଲେ ଆର୍ ଇନୁ ମନାମନି ନାଇନ, ଉଠାଲା ଚଟକନ୍ ଗାଲେ, ପଡ଼ିଥିବା ସେ ଖାଲେ ବଏଲା। ତ ହେଥିର୍ ଲାଗି ଆର୍ ପଦେ, କୋଶଲ ସଂଗ୍ରାମୀ ଉଠରେ ଲଢ଼ି। ଆମର୍ କୋଶଲ ସଂଗ୍ରାମୀ ଉଠଲେ ଲଢ଼ି, ଉଠରେ କୋଶଲି କବି। ଆର୍ ଚାଲ ଧର୍ମା କଲମ ଖଡ଼ା, ତାହାକୁ ଦେମା ଦାବି। କୋଶଲ ରାଏଜ କୋଶଲି ଭାଷା, କୋଶଲିଆ ପିଲା ମାଗୁଛେ। ଇ କୋଶଲିଆ ରାଏଜ କୋଶଲି ଭାଷା, କୋଶଲିଆ ପିଲା ମାଗୁଛେ। କୋଶଲିଆ ଛୁଆ ମାତିଛେ ହୋ, ଇ କୋଶଲ ରାଏଜଟା ତେଜୁଛେ। ଇଟା ନ ସମିଆ ହେଇ ତ କମିଆ, ଚାଲ ଯିମା ଆମେ ମାଡ଼ି। ଆରେ ଇଟା ତ ସମିଆ ହେଇ ନ କମିଆ, ଚାଲ ଯିମା ଆମେ ମାଡ଼ି। ଆମର୍ ହକ୍ ଲାଗି ଲଢ଼େଇ କର୍ମା, ସେମାନେ ପଲାବେ ଛାଡ଼ି, ପଛଘୁଚା ନାଇଁ ଆଗକେ ଧାଇଁ, ସମିଆ ପଲେଇ ଯାଉଛେ, ଇ କୋଶଲିଆ ଛୁଆ ମାତିଛେ, ଆମର୍ କୋଶଲ ରାଜଟା ତେଜୁଛେ, ଆମର୍ କୋଶଲ ରାଜଟା ତେଜୁଛେ। ଦେଖୁନ୍, ଇନେ ଗୁଟେ କଥା ଆମେ କହବାର୍ ଲାଗି ଖାଲି ଚାହେମୁ ଯେ ଆମେ ଇନୁ ଏତ୍କେ ସବେ ଏକ ହେବାର୍କେ ପଡ଼ବା। ଆମର୍ ଲଢ଼େଇ ଜାରି ରଖବାର୍କେ ପଡ଼ବା। ସେଟା ଭାଷା ମାଧ୍ୟମରେ ହେଉ, ସେଟା କଲା ମାଧ୍ୟମରେ ହେଉ, ସେଟା ରକ୍ତ ବୋହି ଗଲେ ବି ହଉ, ସଂଗ୍ରାମ ମାଧ୍ୟମରେ ହଉ। ତ ହେଥିର୍ ଲାଗି ସବକୁ ବିନତି, ଆମେ ସବେ ଏକ ହଉ, ଆର୍ ଭାଷା, ସାହିତ୍ୟ, ରାଏଜ ଲାଗି ଆମେ ଆଗକେ ଜୋରଦାର ଲଢ଼େଇ କର୍ମା। ଜୟ କୋଶଲ, ଜୟ କୋଶଲ। ନିହାତି ଭାବରେ ଆପଣମାନେ ଶୁନଲେ କି କବି ରାଜେଶ ଦନସେନା ଆଜ୍ଞାଙ୍କର ମୁହଁରୁ ଇହାଦେ ଯେ କଥା ଶୁନଉଥିଲେ, ପଶ୍ଚିମ ଓଡ଼ିଶାର ପ୍ରତ୍ୟେକ ବ୍ୟକ୍ତିଙ୍କର ମନର କଥା ଇହାଦେ ଗାଇ ଦଉଥିଲେ। ଆମକେ ତ ହେନ୍ତା ଲାଗଲା, କିନ୍ତୁ ଆପଣମାନକେ ତାଙ୍କର କବିତା କୋଶଲାଞ୍ଚଲକେ ନେଇକରି କେନ୍ତା ଲାଗଲା, ଆଉ ଇ ଯେନ୍ ପରିସ୍ଥିତି ଇହାଦେ ଅଛେ, ସେହି ପରିସ୍ଥିତିକେ ଦେଖିକରି ସେ କବିତାଟା କହିଲେ, ସେଟା କେନ୍ତା ଲାଗଲା, ଆମର କମେଣ୍ଟ ସେକ୍ସନରେ ଜନେଇ ଦେବେ। ଆପଣ ଦେଖୁଛନ୍ ବଲାଙ୍ଗୀରରୁ ମୋର୍ ସମିଆ।